ହେଲୋ ଫ୍ରେଣ୍ଡ, ଜୁହାର। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ଇଟା ଦେଖୁନ୍, ଗୁରୁବାର ଦିନ ସକାଲର ଭିଡିଓ ଏ। ମା ଲକ୍ଷ୍ମୀକେ ମୁଇଁ ଗଧେଇ ଗୁଧା କରି ତାଙ୍କର୍ ଆସନ୍ଥି ବସେଇ ଦେଇଛେଁ। ଆଉ ଇଟା ମୁଇଁ ବାହାରକେ ଆସିଛେଁ, ମା ଲକ୍ଷ୍ମୀକେ ବନ୍ଦାପନା କରୁଛେଁ ଇଟା। ଦେଖୁନ୍। ଆଉ ଗୁରୁବାର ଦିନେ ସଂକ୍ରାନ୍ତି ଥିଲା ବେଲେ ଆମେ ଝୋଟି ନି ବନେଇ, ଗୁରୁବାର ଦିନ ସକାଲୁ ହିଁ ଝୋଟି ବନାଲୁ। 2 ନମ୍ବର୍ ଗୁରୁବାର ଥି ଇଟା ମୁଇଁ ମହାଲକ୍ଷ୍ମୀ ବସେଇଛେଁ। ପହେଲା ଥି ତ ମିତା ବସେଇଥିଲି ବେଲେ ଇଟା ମୁଇଁ 2 ନମ୍ବର୍ ଥି ବସେଇଛେଁ। ଆଉ ଇଟା ମା ଲକ୍ଷ୍ମୀକେ ବନ୍ଦାପନା କରିକିରି ଘର୍ ଆଡ଼େ ନଉଛେଁ। ପ୍ଲିଜ୍, ଯେନ୍ ଯେନ୍ ମାନେ ମୋର୍ ଚ୍ୟାନେଲ୍କେ ନୂଆ ଆସିଛନ୍, ସବସ୍କ୍ରାଇବ୍ କରିଦେବେ, ସେୟାର୍ କରିଦେବେ ଆଉ କମେଣ୍ଟ ବି କରିବେ। ଆଉ ଆପଣମାନେ କେନ୍ତା ଗୁରୁବାର ଦିନେ ଲକ୍ଷ୍ମୀ ବସାସନ୍ ଯେ ବି କମେଣ୍ଟ କରିକିରି କହେବେ। ଇନେ ମୁଇଁ ମା ଲକ୍ଷ୍ମୀକେ ବନ୍ଦାପନା କରିକିରି ଘରକେ ଆନଲିନ, ଦୀପ୍ ବି ଜାଲଲିନ, ଆଉ ଚାଉଲ୍ 10 ମୁଠା ଦେଇକିରି ଯେନ୍ ଧୂପ୍, ଫୁଲ୍, ଅଁଲା ଡାଲ୍, ବେଲପତର୍ ସବୁ ଦେଇକିରି ମା'କେ ଇଟା ମୁଇଁ ପୂଜା କରୁଛେଁ। 5ଟା 10:24। ଧନ୍ୟବାଦ। ଇନେ ମା ଘରେ ବତେଇ ଦଉଛନ୍ ମତେ। ଇନେ ଅଗରବତୀ ମୁଇଁ ଇଟା ମା'କେ ଅଗରବତୀଟା ଦେବି ଏଖେନ୍। ଧୂପ୍ କାଠି ଦେବୁ। ତମେ ଇ ଦୀପ୍ ଇଟା ଇନେ ମୁଇଁ ଆଲତି ଦେବାର୍ ଲାଗି ଦୀପ୍ ମାନକେ ସବୁ ଜାଲୁଛେଁ। ଆଲତି ଦେବି ଏଖେନ୍ ମା ଲକ୍ଷ୍ମୀକେ। कमल सी कोमल श्री लक्ष्मी, कमल आसनी माँ, दया कृपा की खान है तेरी अथाह महिमा। श्रद्धा से जो धाम में आए शीश झुकाए, काली रात कटे गम की, सुखद सवेरा पाए। करती मेहर समान माँ, हर लेती अज्ञान, अवगुण सब बिसराय के गुण करती है प्रदान। धन यश और वैभव में माँ दे वृद्धि वरदान, समृद्धि मातेश्वरी देती हो तुम दान। ସାରିଲା ପରେ ମା'କେ ମୁଡ଼ିଆ ମାରୁଛେଁ। ଇଟା ମୁଇଁ ରନ୍ଧା ଘରନେ ପୂଜା କରିଛେଁ ମା ଲକ୍ଷ୍ମୀକେ। ଆଉ ଦେଖୁନ୍, ଖିରି ବି ଭୋଗ୍ ଲଗେଇ ଦେଇଛେଁ। ଇନେ ଦେଖୁନ୍, ଲକ୍ଷ୍ମୀ ପୂଜା କରି ସାରଲା ପରେ ମୁଇଁ ଧର୍ମିଷ୍ଠା ବାପାକେ ଇନେ ପୂଜା କରୁଛେଁ। ପହେଲା ଗୋଡ଼୍ ଧୋଇଦେଲି। ଗୁରୁବାର ଦିନ ଏନ୍ତା ପୂଜା କରସନ୍। ଇନେ ମୁଇଁ ପୂଜା କରି ସାରଲା ପରେ ଧର୍ମିଷ୍ଠା ବାପାକେ ପ୍ରସାଦ ଦଉଛେଁ। ଆପଣମାନେ କେନ୍ତା ପୂଜା କରସନ୍ ଯେ, ପ୍ଲିଜ୍ କମେଣ୍ଟ କରିକରି କହେବେ। ଇନେ ମା ଲକ୍ଷ୍ମୀକେ ମୁଇଁ ଭୋଗ୍ ଲଗଉଛେଁ, ଅରୁଆ ଭାତ୍, ଡାଲି, ଖଟା ଆଉ ଲାଲି ଭାଜି ରାନ୍ଧିଥିଲି, ସେଟାକେ ମୁଇଁ ଭୋଗ୍ ଲଗେଇ ଦଉଛେଁ ମା ଲକ୍ଷ୍ମୀଙ୍କ ପାଖରେ। ଇନେ ମୁଇଁ ଭୋଗ୍ ଭୁଗା ସବୁ ଲଗେଇକିରି ମା ଲକ୍ଷ୍ମୀଙ୍କ ପୁରାଣ ପଢୁଛେଁ। ଗୁରୁବାର ଦିନ ମହାଲକ୍ଷ୍ମୀ ପୁରାଣ ନି ପଢ଼ଲେ ଟିକେ ଭଲ୍ ନି ଲାଗେ। ଯେହେତୁ ଆମେ ଲକ୍ଷ୍ମୀ ବସେଇଥିସୁଁ ବେଲେ ନି ପଢ଼ଲେ ଭଲ୍ ନି ଲାଗେ, ସେଥିର୍ଲାଗି ମୁଇଁ ପଢୁଛେଁ। ନମସ୍ତେ ନମସ୍ତେ କମଳା ମାଗୋ ସାଗର ଦୁଲଣୀ। ନମସ୍ତେ ନମସ୍ତେ ଲକ୍ଷ୍ମୀ ବିଷ୍ଣୁଙ୍କ ଘରଣୀ। ନମସ୍ତେ କମଳା ମାଏ ଅତି ଦୟାବତୀ। ସ୍ଥାବର ଜଙ୍ଗମ କୀଟ ଆଦି ପାଳୁ ନୀତି। ତୋର ଦୟା ବଳେ ମାଗୋ ଦରିଦ୍ର ଜନର। ହୁଅଇ ଅଚଳ ବିତ୍ତ ଜିଣଇ କୁବେର। ତୋର ଦ୍ରୋହୀମାନେ ମାଗୋ ଅନ୍ନ ନ ମିଳଇ। ଯେତେ ଅରଜିଲେ କେବେ ପେଟ ନ ପୂରଇ। ତୋହର ଚରିତ ମନ ଦେଇ ଯେ ଶୁଣଇ। କି ଅଭାବ କତି ଭାବେ ସର୍ବଦା ଶୁଣଇ। ତାହାର ଦରିଦ୍ରପଣ ଯାଏ ହର ହୋଇ। ସର୍ବଦା ପ୍ରସନ୍ନ ତାକୁ ହେଉ ମହାମାଇ। ଏଣୁ ତୋ ଚରଣେ ମାଗୋ ଅଶେଷ ପ୍ରଣାମ। କରୁଛି ପୂରା ଅବାରେ ମୋର ମନସ୍କାମ। ତୋ ଚରିତ କିଞ୍ଚିତ୍ ମୁଁ କରିବି ରଚନା। ଜଗତ ଜନନୀ ବାରେ ଦିଅ ଦିବ୍ୟ ଜ୍ଞାନ। ଦିନକେ ନାରଦ ପରାଶର ମୁନି ଦୁଇ। ଭ୍ରମି ଭ୍ରମି ଏକ ଗ୍ରାମେ ପ୍ରବେଶିଲେ ଯାଇ। ସେହି ଦିନ ମାର୍ଗଶିର ମାସ ଗୁରୁବାର। ପର୍ବ ପଡ଼ଥିଲା ସର୍ବ ପୁରବାସୀଙ୍କର। ପ୍ରତି ଘର ଦ୍ୱାର ଗୋମୟରେ ଲିପା ହୋଇ। ଲକ୍ଷ୍ମୀ ପାଦ ପଦ୍ମ ଚିତା ପଡ଼ିଥିଲା ତହିଁ।